ରେ ଆଗୋ ବାବୁ। ହଁ। ତମକେ ଚିହ୍ନି ନାଇଁ ପାରଲି, ପିଲା ମୁଇଁ ରଙ୍ଗଟେ ବୋଲଥାଏ ଗୋ। ସଚ୍ଚେ। ଇଛିନ ଚିହ୍ନଲ? ଇହାଦେ ଚିହ୍ନଲି। ବାବୁ ହେଟା। ବାବୁ ଏ। ଓଏ। ଯେ ଆଗୋ ମାମୁ। ଓ। ଜଲଦି ଆସ କହେମି। କାଣା ରେ? ମତେ ଉହ୍ନା ମୁଡ଼ିରେ ଦେଇ ଲାଗ ଯେ ମୁଡ଼ିଆଟେ ମାରମି ବହ ବୁଆ ସେନ ଲୋକ। ପିଲା ଖରାପ ନାଇଁ ଭାବେ କାଏଁ ଗୋ? ହଏ, ବୁଢ଼ୀ ହେଲି ଆର୍ ଜ୍ଞାନ ନାଇଁ ଥିତା କା? ହଏ। ଜଲଦି ଦେଇ ଲାଗ ପିଲା। ଦେଲ। ଆଗୋ, କାଁ କରୁଛ ଗୋ? ଉହ୍ନା ଦିଅ ବଏଲୁ ଯେ। ଉହ୍ନା ମୋର୍ ମୁଡ଼େ ଦେଇ ଲାଗ କହେଲି, ତୁମେ ଏର୍ରା ପିଲା ଉହ୍ନା ଦେସ? ଏ, ବୁଆ ଦିଅ ବଏଲ, ମୁଇଁ ଦେଇ ଦଉଛେଁ, କାଁ ଅସୁବିଧା ଅଛେ କାଁ ବୋଲିକିରି। ମା, ତମେ କେନ୍ତା କୁଟୁମ ପୁଷୁଛ ଗୋ? କାଁ କରବୁ ରେ ମା, କଲେ ଯେ ଖାଉଛେଁ ମୁଇଁ। ମା, ତମେ ଏତେ ଏସ୍କେଡ଼ା ଅଛ, ମୋର୍ ମୁଡ଼େ ଦେଇ ଲାଗ ପିଲା। ଓହୋ, ତୋର୍ ମୁଡ଼େ ଦେମି? ହଏ, ହଏ। ମୁଇଁ ଥେତାଟା ରେ ମା। ଜାନିଛେଁ ମୂଲସୁରୁ ତମେ ଥେତାଟା ବୋଲି। କାଏଁ ହେଲା ଯେ? ଆଗୋ ମୁଡ଼ିଆଟେ ମାରସି ନାଇଁ କାଁ? ହଁ, ମାର, ମା। ଆଗୋ ବାବୁ, ଆଦଗୋ ପିଲା ଉଲଗିଟେ ହଉଛେଁ। ବୁଆ, କାଣା ବେଟଲୁ ରେ ହେଟା? କାଣା ବେଟଲି? ହେନ୍ତା କରୁ ଯେ, ହେନ୍ତା କରି ବେଟଲୁ ଟପ୍ କରି କାଁ ଯେ। ମୁଡ଼ିଆ ମାରୁଛେଁ ନାଇଁ ଦେଖବାର୍ କେ? ବୁଆ, ହେନ୍ତା କରି ମୁଡ଼ିଆ ମାରସନ୍? କେନ୍ତା ସେ ମାରସନ୍ ଦେଖ। ନାଇଁ ହେଲା ବଏଲେ ଆର୍ ଥରେ। ଆଦଗୋ ବାବୁ, ଉଲଗି ହଉଛେଁ ପିଲା। ଦେଖ ରେ ପିଲେ, କେନ୍ତା କରି ଜୁହାର କରୁଛେ, ମୁଇଁ ଜୁହାର ମା। ଭଲେ କେବେ ନାଇଁ ଦେଖି ଆସି। ଏନ୍ତା କରସନ୍ ପରେ। କେନ୍ତା କରସନ୍? ହେଁ? ସଂସ୍କୃତି ଶିଖିଛୁ? କାଏଁ ହେଲା ଯେ? ହେନ୍ତା କରି ମୁଡ଼ିଆ ମାରସନ୍? କେନ୍ତା ମାରସନ୍? ଆଗୋ ବଡ଼ ମା, ଆମେ ବୁଢ଼ୀ ବୁଢ଼ା ଲୋକ୍ କେନ୍ତା ମୁଡ଼ିଆ ମାରମା ଗୋ? କେନ୍ତା ସେ ମାରବ? ପେଟି ଲଗାଇ ଦେ। ହେଁ? ପେଟି ଲଗାଇ ଦେ। ଓ, ହେନ୍ତା ବୋଲୁଛୁ? ହଏ। ମତେ ଆଗରୁ ନାଇଁ କହିତୁ ରେ ଗାଡ଼ସୁଆ। ହଁ। ଆଗୋ ବାବୁ, ଆଦେ ଦିଅ। ଲଗାଲି। କାଁ ହଉଛୁ ଗାଡ଼ସୁଆ? ଏନ୍ତା କରି ତୋତେ କହିନି। କାଁ ବୋଇଲୁ ତୁଇ? ପେଟି ଲାଗି ଯାଉ ବନି ବୋଲା। ହଁ ରେ, ଲଗାଇଥିଲି ତ ପିଠି। ପିଠି କି ନାଇଁ? ହଏ? ତୋର ହେ ପେଟି, ପେଟି। ପେଟି ବୋଲୁଛୁ? ଓ, ପେଟି ଆଫା। ଆଗୋ ମାମୁ। ଓ। ମୋର୍ କାନ୍ ଟିକେ ନି ଶୁଭେ ଗା। ସତେ? ହେଲେ ଭଇଁରୀଟା ନୁହଁ ସେ ମୁଇଁ। ତୋର କାନ୍ ନାଇଁ ଶୁଭେ ଆର୍ ଫେର୍ ଭଇଁରୀଟା ନୁହେଁ। ନୁହେଁ ସେ। ମୁଇଁ କହି ଯାସି ମତେ ପାଗଲ କରିଦେଲା ନୁହେଁ। କାଁ ହେଲୁ? ତୁଇ ଶୁନୁଛୁ ଫେର୍ ନାଇଁ ଶୁନି ବୋଲଛୁ ଫେର୍ ଭଇଁରୀଟା। ନାଇଁ ଶୁଇବାର। ହଁ। ନି ଶୁଇବାର ଗୋ। ଶୁଇବୁ ବୋଲଛେ କାଁ? ହଏ। ଶୁନୁଛୁ ବୋଲଛେ। ହଏ, ହଏ, କାନ୍ ନି ଶୁଭେ, ଭଇଁରୀଟା ନୁହଁ ସେ। ଏ ମା, ତୋର ପେଟି ଲଗେଇ ଦେ ରେ ମା, ତୋତେ ମୁଇଁ ବୁଝେଇ ନାଇଁ ପାରେ। ଓ, ଆଗାଡୁ ବୋଲୁଛୁ? ହଏ, ଆଗାଡୁ। ନାଇଁ କହିତୁ। ହଏ। ହଁ, ଭଲେ ଥ ଗୋ। ଆଗୋ ଭଲେ ଥ। ଧେତ୍! କାଁ ବୋଲୁଛୁ? ମରି ଯା, ମତେ ମରି ଯା ବୋଲୁଛୁ। କାଁ ବୋଇଲୁ? କାଁ ବୋଇଲୁ ତୁଇ? କାଁ ବୋଇଲୁ? ମତେ ମରି ଯା ବୋଲୁଛୁ? ବାଘ ଧରା? ଆର୍ 2 ବଛର ବଞ୍ଚମି ବୋଲୁଛେଁ? ସର୍ବାରିଷ୍ଟ ଶାନ୍ତିରିଷ୍ଟ ମରିବା। କାର୍ କହୁଛୁ? ହେ ମରି ଯା। ଆଗୋ ଆମେ ଯେତ୍କି ବୁଢ଼ୀ ଅଛୁଁ ଗାଁ ଥି, ଆର୍ ବଛତୁର ବଞ୍ଚମୁ ବୋଲୁଛୁ, ଆମର୍ ସାଙ୍ଗର ବୁଢ଼ୀ ଆର୍ କେହି ନି ନ, ଜାନିଛ? ଅଛନ୍ ଗୋ? ଆମର୍ ସାଙ୍ଗର ନି ନ, ସବୁ ଉପର ନ। ମରି ଯା ବୋଲୁଛୁ। ମରି ଯା ନାଇଁ ବୋଲବାର ରେ ମା, ଏ କାଣା ବୁଝୁଛେ ବୋଲଛେ। କାଁ ବୋଲୁଛୁ? ଶାନ୍ତିରିଷ୍ଟ। ହଁ? ସର୍ବାରିଷ୍ଟ ମରିବା ପର୍ଯ୍ୟନ୍ତ ଉଠ ମା ବଇନି। ତୁଇ କାଣା ବୁଝଲୁ? ତୁଇ ଯେତେ ଦିନ ବଞ୍ଚିଥିବୁ ବଞ୍ଚିଥା, ହଁ। ଆର୍ ଯେନ୍ ଦିନ ମରିଯିବୁ, ଜିଭ୍ ଚାବି ଦେବୁ ବୋଲଛେ। ଓ, ଯେତ୍କି ଦିନ ବଞ୍ଚିଥିମି? ବଞ୍ଚିଥା, ନାହେଲେ ଜୋର ଗଲୁ। ଓ, ଏସ୍ କରମି ବୋଲୁଛ? ଓ, ଏସ୍ କରମି। ଓ, ହେନ୍ତା ନାଇଁ ବୋଲତୁ ରେ କୁରକୁଟୁ ମୁଡ଼ିଆ। ଯେ ଆଗୋ, ମୁଇଁ ତାମିଲନାଡୁ ଯାଇ ପାରମି? ହଁ? ତାମିଲନାଡୁ ଯାଇ ପାରମି? ତାମିଲ ଯାଇ ଯିବୁ? ହଁ? କାହିଁ ଯିବୁ ତାମିଲନାଡୁ? ଇ ମା, ଏସ୍ କନେ ସେ କରମି ଓଡ଼ିଶାରେ। ବା, ସେଠାନୁ ବିଜୟୱାଡ଼ାରୁ ଆର୍ ଯାଇ ନାଇଁ ପାରୁ ରେ ଟୁରି। କାଏଁ ହେଲା ଯେ? ଫିରି ଆଇବୁ। କେନ୍ତା? ଆର୍ ନାଇଁ ରହି ପାରୁ, ସେନ ଭୁସୁଛନ୍ ଦେଖଲେ। ଧତ୍ତ ଗାଡ଼ସୁଆ। ହଏ। ଯେ ଆଗୋ ବାବୁ। ହଁ। ମତେ କାଏଁ ହେଲା ଯେ ଡାକ୍ ଦେଲ ବୋଲୁଛେଁ ବାବୁ ଗୋ, ଦେଖ ତ ତମର କଥା ଶୁନଲି ଯେତେବେଲେ ମା ଝାଲ ମେଲ ଫିଟି ଯାଉଛେ। ହଏ ରେ, ଆନ୍ଧୁକି ଦେମି। ଦୂତୀ ଗୋ। ହଏ। ଇ ଏତ୍କି ରାତିରେ ତମକେ କାଏଁ ହେଲା ଯେ ଡାକିଛି ଜାନିଛ? କାଏଁ ହେଲା ଯେ? ଦୂତୀ। ହଏ। ଇ କପାଲେ ମୋର ଲେଖି ଦେଇଛେ ବିଧାତା। ମାଇ। ଆର୍ କପାଲେ ମୋର ଲେଖି ଦେଇଛେ ବିଧାତା ଗୋ ଦୂତୀ, ମୁଇଁ ମରି ଯାଇଥିଲେ ହେତା। ଦୂତୀ ଗୋ। ଆଗୋ। ହଁ। କପାଲରେ କାଣା ଲେଖିଛେ, ତମେ ମରି ଯାଇଥିଲେ ହେତା ବୋଲୁଛ? ଇ କପାଲେ ମୋର ଲେଖି ଦେଇଛେ ବିଧାତା। କାଁ ବୋଲି ଲେଖିଛେ? ମୁଇଁ କହି ଦଉଛେଁ ଗୋ, ଶୁନ ପାଗଲେନ୍। ହଏ, ହଏ। ଇ କପାଲେ ମୋର ଲେଖି ଦେଇଛେ ବିଧାତା ଗୋ ଦୂତୀ। ହଏ। ମୁଇଁ ମରିଗଲେ ବନେ ହେତା। ଏ ବାବୁ, କାଏଁ ହେଲା କହିତ ବେଲେ କାନ ଯେ ଖାଲି ମରି ଯାଇଥିଲା। କଥାର ପିଲା ଶୁନ୍ ତ ଗୋ। ପିଲା କାଁ ବୋଲଛେ ରେ, ମନ ଧ୍ୟାନ ଦେଇକରି ଶୁନ୍ ରେ ମା, ଗୁଲଗୁଲା ହେଇଗଲା। ଆଗୋ ଜନେକେ ଦେଖିଲି କଦମର ବାଟେ, ଯମୁନାର ଘାଟେ, ଯମୁନାର ଘାଟେ। ମା, ସପା ଗୁଟା ଗାଲି ଗୁଲଜ କଲା କାଏଁ? ଦୂତୀ ଗୋ, ଆର୍ ଜଣେକେ ଦେଖିଲି ଯମୁନାର ଘାଟେ, ଯମୁନାର ଘାଟେ ମୁଇଁ କଦମର ବାଟେ। ଦୂତୀ ଗୋ, କାଏଁ କହେଲା କାଏଁ ଗୋ? ତାର ଲାଗୁଅଛେ ମତେ ଚିନ୍ତା, ତାର ଲାଗି ଲାଗୁଅଛେ ଚିନ୍ତା ଗୋ ଦୂତୀ, ମୁଇଁ ମରି ଯାଇଥିଲେ ହେତା। ଇ କପାଲେ, କପାଲେ ମୋର ଲେଖି ଦେଇଛେ ବିଧାତା ଗୋ ଦୂତୀ, ମୁଇଁ ମରି ଯାଇଥିଲେ ହେତା। ଦୂତୀ ଗୋ। ଓଏ ଗୋ ବାବୁ। ସେଥିର୍ ଲାଗି କହିଛନ୍, ହଁ, ହଁ। ପିତା ମାତା ଯୁକ୍ତ କାଲେ ଆର୍ ବିହି ଲେଖିଛେ କପାଲେ। କାଁ କରବୁ ରେ ବୁଆ? ଯାହାର କର୍ମରେ ଯେତେ ଥିବା, ହଁ, ସେ ନିଶ୍ଚୟ ସେତେ ଦିନ ଭୋଗ କରବା। ବାଧ୍ୟ। କେନ୍ତା ହେଲା ଯେ? ସେଥିର୍ ଲାଗି କାଁ ବୋଲି କରି ଲେଖିଛନ୍ କବି ମାନେ? କବି ମାନେ? ଆଗୋ ପିତା ମାତା ଯୁକ୍ତ କାଲେ ଗୋ, ଦୂତୀ ବିହି ଲେଖିଛେ କପାଲେ। ସେ ଲେଖା ଗୁଟି କେବେ ନାଇଁ ମିଟେ, ମରି ଯିବାର କାଲେ କାଲେ। ସଖା, ମା ବାପାର ଯୁକ୍ତ ସମୟରେ ଯେନ୍ ବିହି ଲେଖିଛେ, ହଁ, ହଁ। ଇ ଜୀବନରେ ମରି ଯିବାର ପର୍ଯ୍ୟନ୍ତ କେଭେ ବି ନି ମିଟେ। ଆଚ୍ଛା। କାଁ ହେଲା ଯେ ନି ମିଟେ? କାଁ ହେଲା ଯେ? ତୁଇ ଜଣେକର ଚୋରି, ଦାରି, ମିଥ୍ୟା, ହତ୍ୟା ଯଦି କରିଥିବୁ ଇ ମନୁଷ୍ୟ ଜୀବନରେ, ହଏ, ହଏ। ତୁଇ ମରିଗଲେ ବି ତୋର ନାଁ ପଡୁଥିବା। ହଏ। ତ ଲୋକେ କାଁ ବୋଲସନ୍? କାହିଁକି ଆସିଛୁ ମନ କିସ ନେବା ପାଇଁ, ଆର୍ ଆସିଛୁ ଏକଲା ତୁଇ ଯିବୁ ଶୂନ୍ୟ ହୋଇ। କିନ୍ତୁ ଜନମ ବେଲେ ଜଣେ ଆଏସି ସାଙ୍ଗେ। କିଏ? ଏକଲା କିହେ ନି ଜନମ ହେଇ ଆସେ। ହେନ୍ତା କା? ଜନମ ବେଲେ ଜଣେ ସାଙ୍ଗେ ଆଏସି ଜନମ ହେଇକରି। ବାସ୍। ଆର୍ ମରିଗଲା ବେଲେ ବି ଜଣେ ସାଙ୍ଗେ ଯାଏସି। କିଏ ରେ ବୁଆ? ସଖା, ତ ମାର ଗର୍ଭରେ ଯେତେବେଲେ 10 ମାସ ପର୍ଯ୍ୟନ୍ତ, 10 ମାସ 10 ଦିନ ଯେତେବେଲେ ହେଇଛେ, ହଁ, ହଁ। ତ ଜୀବ ପ୍ରାର୍ଥନା କରୁଥିବା ଏଇଟା, ପ୍ରଭୁ, ଇ ମୋର ମାର ଗର୍ଭରୁ ମତେ ଯଦି କେନ୍ତା କରି ବାହାର କରିଦେଲେ, ତୋର ନାଁ ସଦା ସର୍ବଦା ଜପୁଥିମି। ତ ଭଗବାନ ବ୍ରହ୍ମା ତାହାକେ ପଠେଇ ଦେସନ୍। କାହାକେ? ସତ୍ୟ ପୁରୁଷକେ। ଇ ତ କେତେ ପ୍ରାର୍ଥନା କରୁଛେ, ଆର୍ ଇ ଯଦି ମର୍ତ୍ତ୍ୟକେ ଗଲେ ସତେ ମୋର୍ ନାଁ ଜପବା କି ନେଇ ଜପେ, ଟିକେ ତୁଇ ଯା ବୋଲବେ, ସତ୍ୟ ପୁରୁଷକେ ପଠେଇ ଦେ। ଆଚ୍ଛା। ତ ଜଣେ ଜନ୍ମ ହେଲେ ତାର ସାଙ୍ଗେ ସତ୍ୟ ପୁରୁଷ ଜନ୍ମ ହେଇଗଲେ। ସଖା, ତୁଇ ଯଦି ମର୍ତ୍ତ୍ୟରେ ପଡ଼ିକରି ଯଦି ଭଲ୍ କାମ କରୁଥିବୁ, ହଁ। ତୋର ନାଁ ପଡୁଥିବା, ତୁଇ ମରିଗଲେ ବି, ଥିଲା ଯେ ବଢ଼ିଆ ଲୋକଟେ ଥିଲା ବୋ। ହଁ, ନା ଗୋ। ହେଁ? ବାବୁ ଠିକ ଆର୍ କହୁଛେ। କାହାର ଚୁରି ଦାରି ମିଥ୍ୟା ହତ୍ୟା ଯଦି କରି କରି ତୋର ଦିନଟା ପଲେଇ ଯିବା, ଠିକ ହେଲା ବୋ। ଗାଡ଼ସୁଆ ମରିଗଲା ଯେ। ତେଣୁ କରି ମରିଗଲା ଦିନେ ବି ନାମ ଜିନିଷଟା ଯିବା। ନାମ ଯିବା। ସେଥିର୍ଲାଗି କହିଛନ୍। କାଁ ବୋଲି କହିଛନ୍? ଆଗୋ ମୋର୍ ଧନ। ଆଗୋ ପିତା ମାତା ଯୁକ୍ତ କାଳେ ଗୋ, ଦୂତୀ ବିହି ଲେଖିଛେ କପାଲେ। ସେ ଲେଖା ଗୁଟି କେବେ ନାଇଁ ମିଟେ, ମରି ଯିବାର କାଲେ କାଲେ। ସେ ଲେଖା ଦୂତୀ କେବେ ନାଇଁ ମିଲେ, ମରି ଯିବାର କାଲେ କାଲେ। ମୁଇଁ କାହାର କଥା କହୁଛେଁ ଜାନିଛ କାଁ? କାହାର କଥା? ଆଗୋ ମୋର୍ ଧନ। ହଁ। ଇଟା କହୁଛେଁ ମୋର୍ ମାଇଁର କଥା। ହଁ? ଇଟା କହୁଛେଁ ମୋର୍ ମା ରାଧାର କଥା। ମା ଗୋ। ଜାନଲୁ। ମୁଇଁ ଯେ ପିଲା କାହାର କଥା କହୁଛେ ଗା ବୋଲି। ଦୂତୀ ଗୋ। ହୋଏ, ହୋଏ। ତାର ଲାଗି ଅଛେ ମତେ ଚିନ୍ତା ଗୋ ଦୂତୀ, ମୁଇଁ ମରି ଯାଇଥିଲେ ହେତା। ହଁ। କପାଲେ ମୋର୍ ଲେଖି ଦେଇଛେ ବିଧାତା ଗୋ ଦୂତୀ, ମୁଇଁ ମରି ଯାଇଥିଲେ। ଦୂତୀ ଗୋ, ହଏ ଗୋ ବାବୁ। ମୁଇଁ ଯେତେବେଲେ କଦମ୍ବ ବୃକ୍ଷରେ ବସିଛେଁ, ହଏ, ହଏ। ମୋର୍ ମାଇ ଯମୁନା ନଦୀକେ ପାଏନ୍ ନେଇ ଯାଉଛେ। ହଏ। ଦେଖିକରି ଇ ମୋର୍ ମଥା ତାର୍ ଲାଗି ବୋଲି ଘୁରି ଯାଉଛେ। ସେ କେନ୍ତା ଦିଶୁଥିଲା ଜାନିଛ କାଁ? କେନ୍ତା ଦିଶୁଥିଲା? ଆଗୋ ଡେଙ୍ଗା ଖାଲି ସମ୍ପୁର ମୁହିଁ ଗୋ, ଦୁତି କଥା ତାର ଟିକେ ଲେଇ। ହେଁ? ଆଗୋ। ହଁ। ଇ ଗୋପପୁରେ ମୋର୍ ନୁଆର କେହି ଡେଙ୍ଗ ନି ନ, ମୁଇଁ ଖାଲି ଡେଙ୍ଗେଇ ଅଛେଁ। ବାହୋ। ଦେଖ ରେ ଗାର୍ସନ, ଆପି ଦେଖ ତ କେତେ ଡେଙ୍ଗେଇ। ହଏ ଗୋ। ହଁ? ଯେ ମୋର୍ ମାଇଁର ତ ସପୁର ମୁହିଁ, ତୁମର ତ ଖାପରି ଭଲିଆ ଦିଶୁଛ। ମା ବୁଢ଼ୀ। ସଖା, ଆଗୋ ଡେଙ୍ଗା ଖାଲି ସପୁର ମୁହିଁ ଗୋ, ଦୁତି କଥା ତାର ଟିକେ ଲେଇ। ଦୁତି ଗୋ, ହଏ ଗୋ, ଆର୍ ବାବୁ। ଗାଲେ ଅଛେ କଲା ଯାଇ ଗୋ। ହଁ? ନାକେ ନତୁଠେ ପିନ୍ଧିଛେ ମାଇ। ମା, ମୁଇଁ ବି ତ ପିନ୍ଧିଛେଁ ଗୋ। ମୁଇଁ ଯେନ୍ କଥା କହିଲେ ସେନ୍କେ ଟପକ ଟାମୁଡୁଛନ୍। ନାଇଁ ନା ପରେ, ଏଇଟା ଦେଖ ଗୋ। ଦୁତି ଗୋ। ହଏ। ଆଗୋ ଡେଙ୍ଗା ଖାଲି ସପୁର ମୁହିଁ ଗୋ, ଦୁତି କଥା ତାର ଟିକେ ଲେଇ। ଗାଲେ ତାର କଲା ଯାଇ ଗୋ, ନାକେ ନଥଟେ ପିନ୍ଧିଛେ ମାଇ। ହଏ, ଦୁତି ଗୋ। ହଏ ଗୋ ବାବୁ। ତାର ତ କପାଲେ ସିନ୍ଦୁର ଟିକା, ତାର ତ କପାଲେ ସିନ୍ଦୁର ଟିକା ଗୋ, ଦୁତି ମୁଇଁ ମରି ଯାଇଥିଲେ ହେତା। ରାଧା ଲାଗି ଲାଗୁ ଅଛେ ଚିନ୍ତା ଗୋ, ଦୁତି ମୁଇଁ ମରି ଗଲେ ବନେ ହେତା। ଦୁତି ଗୋ। ହଏ ଗୋ ବାବୁ। ଆର୍ କେନ୍ତା ଦିଶୁଛେ ଜାନିଛ କାଁ? କେନ୍ତା ଦିଶୁଛେ? ଆଗୋ ମୁଡ଼େ ଖୁଚିଛେ କିରପିନି ଗୋ, ଦୁତି ପାରି ଅଛେ ଲମ୍ବା ବେନି। ହଏ। ଆର୍ ଯମୁନା କୂଲରେ ଦେଖିଦେଲା ବେଲୁ ହେଉଛେ ମୁଇଁ ହୁରଗୁନି। ହଏ ଗୋ। ତାର ବେନି ଲମ୍ବଟା ଯେ ଦିଶଲା, ଦିଶଲା। ମାଇ ଖିରପିନି ବି ଦିଶୁଛେ ଏତ୍କି ଦୂର। ହଏ ଗୋ, ମୁଇଁ କଦମ ଗଛେ ବସିଛେଁ ଆର୍ କେନ୍ ଜିନିଷଟା ନାଇଁ ଦେଖେ। ବିଲା ରାଗେ ବିଲେଇ ଆଗଲେ। ଆଗୋ, ତମକୁ ବାରମ୍ବାର ମନା କରସି ଯେ ମୁଇଁ କଦମ ଗଛକେ ନି ଚଢ଼ବୁ ରେ ବୁଆ, ନି ଚଢ଼ବୁ, ପଡ଼ି ଦୁତି ଗୋ। ପାଗଲ ହେଇଗଲା ନ। ଆଗୋ ମୁଡ଼େ ଖୁଚିଛେ କିରପିନି ଗୋ, ଦୁତି ପାରି ଅଛେ ଲମ୍ବା ବେନି। ଆରେ ଯମୁନା ଘାଟରେ ଦେଖିଦେଲା ବେଲୁ ମୋର୍ ମନେ ହେଉଛେ ହୁରଗୁନି। ସଖା, ଦୁତିକେ ଗୁଟେ କଥା କହେମି। ଆଗୋ ଚାଣ୍ଡାଲ ବୋଲୁଛେ, ସେ ମାଇକେ ଆନିଦେଲେ ରାଧା ମୋର୍ ସାଙ୍ଗେ ଟିକେ ହେତା। ମୋର୍ ସୁନ୍ଦରୀ ମୋର୍ ସାଙ୍ଗେ ଟିକେ ହେତା ଗୋ, ଦୁତି ମୁଇଁ ମରି ଗଲେ ବନେ ହେତା। କେବେ ନି? ବୋଲେ ବୁଝୁଛ କି ନି ବୁଝବା? କାଁ ହେତା ତମର ସାଙ୍ଗେ? ହେ, ମୋର୍ ମାଇକେ ଯଦି ନି ଆନିଦେଲେ, ଦୁଇ ଟୁପା ପେହ୍ଲେଇ ଦେମି ଏକାଲସ ବୋଲୁଛେ। ପିଲା ଏକାଲସ ଖାଇକିରି ମରମି ବୋଲୁଛନ୍। ନାଇଁ ନାଇଁ ମୋର୍ ବଚି ଧାରେ ବୁଆ। ଦୁତି ଗୋ। ତ କେନ୍ତା ହେଇଛେ? ଆଗୋ ମୁଡ଼େ ଖୁଚିଛେ କିରପିନି ଗୋ, ଦୁତି ପାରି ଅଛେ ଲମ୍ବା ବେନି। ଯମୁନା କୂଲରେ ଦେଖିଦେଲା ବେଲୁ ହେଉଛେ ମନେ ଗୁରଗୁନି। ହୋଏ, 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 ହୋଏ। ଇ ଚାଣ୍ଡାଲ ବୋଲୁଛେ ମୋର୍ ସାଙ୍ଗେ ହେତା। ଚାଣ୍ଡାଲ ବୋଲୁଛେ ମୋର୍ ସାଙ୍ଗେ ହେତା ଗୋ, ଦୁତି ମୁଇଁ ମରି ଯାଇଥିଲେ ହେତା। ରାଧାର ଲାଗି ତାକୁ ଅଛେ ଚିନ୍ତା ଗୋ, ଦୁତି ମୁଇଁ ମରି ଗଲେ ବନେ ହେତା। ଦୁତି ଗୋ। ହଏ। ମୋର୍ ମାଇକେ ତୁମେ ଯେତେ ଜଲଦି ପାରୁଛ ଆନିଦେବ ଯୋଗୁ ମୋର୍ ଧନ। ଆଗୋ ମାମୁ, ମୁଇଁ ମରିଗଲେ ଅଏନ୍ ହେତା ଗୋ, ପିଲା କାଁ ହେଲା ଯେ ମରବା? କେନ୍ତା? ତୁମେ ମରିଗଲେ ମତେ ତାର ସାଙ୍ଗେ କିଏ ଫେଟ୍ କରିଦେବା ଗୋ? ନାଇଁ, ନାଇଁ, ମୁଇଁ ମରି ଆଗୋ। ହଁ। ତୁମେ କେନ୍ତା କଥା ମାନ କହୁଛ ବୋଲୁଛେ? ମୁଇଁ କାଁ କଥା କହୁଛେ? ବନେ ହଇଥିଲେ ହେତା, ପରର ମାଇଝି। କାଁ କରବୁ ରେ ମା, ଯାହାର ମନ ଯେନେ ରସେ, ମଲି ଫୁଲ ଫୁଲ ବାସେ। ହେ! ଆଗୋ। ହୋ। ହେ କଥା ମାନ ତମକୁ ଲାଜ ସରମ ନି ଲାଗବାର କି? ମୁଇଁ? ହୁଏ। ମୁଇଁ? ହୁଏ। ଇ ଲାଜ କେ କଦମ ଗଛେ ରଖିଦେଲି, ମତେ ଲାଜ ସରମ ବିଲକୁଲ ନାଇଁ। ବିଲକୁଲ ନାଇଁ ନ ରେ ମା। ନାଇଁ ଲାଗବାର। ଆଗୋ ବାବୁ। ହଁ। କହେମି ଗୁଟେ କଥା, ଖରାପ ନି ଭାବବ? ମୁଇଁ ତମକେ ଖରାପ ଭାବଲେ ମତେ ରାଧାକେ ଆନଦେବା କିଏ? ମତେ ଯେନ୍ତା ଲାଗୁଛେ, ମୁଇଁ ବିଷ ମହରା ଖାଇକିରି ମରମି ତମର କଥା ଶୁନିକିରି। ତୁମେ କାହେଲା ଯେ ମରବ? ନାଇଁ ଖା, ନାଇଁ ଖା, ଏ ମା। ହଁ। ଯଦି ତମକୁ ହେନ୍ତା ଲାଗୁଛେ, ହଁ। କେନ୍ତା କେନ୍ତା ଲାଗୁଛେ କି? ବିଲକୁଲ ଭଲ ନାଇଁ। ମୋର ମାଇକେ ଦେଖଲା ବେଲେ ମୋର ମନ ଜୀବନଟା ତଲି ନି ପଡୁଛେ, ଜାନିଛ? ଆଗ ଶୁନ ତ। ସେ ଖେତ ଖଲାରେ ବୁଲୁଥା ରେ ମା, ଇ ବାହାଲ, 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 ବାହାଲ କିନ୍ଦରୁଛେ। ହେଟା ଗୁଟେ ମାଇ। ଆଗୋ, ତମର ମାଇ ତ ଭୁସ୍କିଟା। ହଏ ତ। ବୁଝଲ କି ନି? ତମର ମାଇ ଭୁସ୍କିଟା, କାହାରି ସାଙ୍ଗେ ମିଶେ ନାଇଁ। ହଁ। ମା, ତାର କଥାବାର୍ତ୍ତା ଶୁନଲେ କୁଚ କୁଚ ପିତା ଲାଗ୍ସି। ଦେଖ, ମା, ମୋର କଥା କେନ୍ତା ମଧୁର ଲାଗୁଛେ, ନାଇଁ ଶୁନୁଛ? ହଏ ତ। ହେନ୍ତା ମାଇଝି ପିଲା ଆନବା ପରେ। ରେ, ତୋର ଏକ୍ସପାୟରି ଡେଟ୍ ଗଲାନ ଯେ ରେ ମା। ଯେ ଆଗୋ ବାବୁ। ହଁ ଗୋ। ଶୁନ ତ। ହଁ, କହ ଗୋ। ଖରାପ ନି ଭାବ। ବିଲକୁଲ ନି ଭାବେ। ଯେ ବାବୁ ଗୋ। ହଁ ଗୋ। ଏ, ମନେ ମାସେ 2 ମାସ ଆଡଜଷ୍ଟ କର ନାଇଁ ଯେ ଗୋ। କାହିଁ କାଚ, କାହିଁ ମୁଣିଆର, କାହିଁ ଘୋଡ଼ା ମୁତ ପଇଡ଼ ପାଣି। ଏ ମା, ତୋର ଏକ୍ସପାୟରି ଡେଟ୍ ପଲାଲାନ ବଇନି ଯେ। ଆଗୋ, ତୁମେ ରାଧାର ସମକକ୍ଷ ହେଇପାରବ? ବିଲକୁଲ। ଇ ମା, କାଏଁ ହେଲା ଯେ ତାର୍ ନେ କାଣା ଅଛେ ଗୋ? ଏ ମା, ସେ ମହାନ ବସ୍ତୁର ରେ ମା, ତାର ଦିବ୍ୟ ଶକ୍ତି ଯେନ୍ ଅଛେ ନାଇଁ କହନ। ଆଗୋ, ମୁଇଁ ବି ତ ରାନ୍ଧି ବାଢ଼ିକିରି ତମକେ ଦେମି ପିଲା। ଯେ ତୁମର ରନ୍ଧା ଅଲଗା ଲାଗବାର, ତାକର ରନ୍ଧା ଅଲଗା ଲାଗବା। ତୁମେ ମହ ମହ ବାସି ଆବା। ଆଗୋ, ସେ କିଛି କବାର ବୁତା ଶିଖି ନାଇଁ, ମୁଇଁ ବୁଢ଼ୀ ହେଲିନ ରନ୍ଧା ବଢ଼ା କରିକିରି, ଜାନିଛ? ହେତୁ ଲାଗି ତ ନାଇଁ ପାରୁ ବୋଲି ଅଲଗା ଆଡ଼େ ଆଡଜଷ୍ଟ ହଉଛେ ପିଲା। ଯେ ତମର ମା ବୁଆକେ କହେମି ମୁଇଁ। ମୋର ମା ବାପାକେ କହେବ? କାଁ ବୋଲମି ଜାନିଛ? ମୋର ମା ବାପାକେ ଯଦି କହେଲେ କାଁ ବୋଲବେ କହ ତ? କାଁ ବୋଲମି? ହଁ। ଆଗୋ, ତମର ପିଲା ଉତ୍ପାତ ହେଲାନ। ହଁ। କେନକେ ଟୁକେଲ ଗୁଟେ ନୁରି ଯ ଯେ, ଟୁକେଲ ନୁରି ନୁରା କରି ଆସବ। ନା ହେଲେ ତ ଜମିନ 2 ଏକର ବିକି ଦେବା, ରାଣୀ ଛାଡ଼ିକିରି ବିହା କରିଦେବ ବୋଲି। ସେ ଆମର ମୀନକେତନ ସାହୁ ଆଜ୍ଞା ନାଇଁ ନ, ପଲାଲେ ପାଟନାଗଡ଼, ତମକେ ଦେଇଥିତି ଆର୍ ଯାଇଥିତି। ହଏ ତ। ହଁ। ମା। ତମର ବାରି ଦେଲେ ଆର୍ ଫେରାଲ ପାଟନାଗଡ଼। ଦେଖଲ। ତମକେ ଦେଇଥିତି ନା ହେଲେ ଆର୍ ଯାଇଥିତି। ହଏ। ହଁ, ତାକର ଘରେ ଛାଡ଼ି ଦେଇଥି ତ। ମୋର ମା ବାପାକେ ପରେ କହେବେ। କାଁ ବୋଲି କହେବ ଗୋ? ହେଟା କହେମି ଯେ ତମର ପିଲା ଉତ୍ପାତ ହେଲାନ, ନି ସମ୍ଭାଲି ହୁଏ ନ। ହଁ। ଜମିନ 2 ଏକର ବିକି ଦିଅ, ଆର୍ କେନୁ ରାଣୀ ଛାଡ଼ିକିରି ଗୁଟେ ବିହା କରିଦିଅ। ଝାର ବେଡ଼ି। ଆଗୋ ବେଡ଼ି। ହଁ? ଆଜିକାଲି ଆର୍ ଜମିନ ବିକା ପଡୁଛି? ନାଇଁ ପଡବାର। 500 କି 1000 ହେଲେ ଖାଲି ମୋବାଇଲଟେ ଘିନବ କିପ୍ୟାଡ। Keypad mobile, keypad mobile. ଦେଖବ କେତେ ନେବ ଯେ। ଯେ ଆଗୋ। ହେ, ଇଟା ସେ ଆମର ବାବୁ ନେଇ ସେ। କେନ୍ଟା? ଇଟା ନେଇ ସେ ଗୋ। କାଣା ହେରା ନନି ଭଳିଆ ଦିଶୁଛେ? ନନି ବି ନେଇ ସେ। ହଁ। ହେଲେ ଆମର ନିଜରଟା ନେଇ ସେ, ଯେନ୍ଟା ମୁଇଁ ଭାବୁଛି ସେଟା ନୁହେଁ। ଏଟା ଡୁପ୍ଲିକେଟଟା।